ଏନ୍ତା କାଣା ହେଇଗଲା ଯେ ଆମକୁ ଇ ବାବୁକେ ବୋହି କରି ନେବାର୍‌କେ ପଡଲା? ବାହାର କର। ଜୟ ମା ଚଣ୍ଡୀ ସାଙ୍ଗମାନେ। ଯେନ୍ତା କି ତମେ ମାନେ ମୋର ପ୍ରିଭିୟସ ଭିଡିଓରେ ଦେଖିଥିଲ, ଆମର ଗୋଷ୍ଠୀଟା ପିକନିକ କରିକି ଆଇଥିଲୁ। ଆଉ ଇଠାନକେ ଆସିକରି ଆମେ ଚିକେନ ପକୋଡ଼ା ବି ବନେଇ ସାରି ଦେଇଥିଲୁ। ତାରପରେ ଆମେ ସଭେ ଲାଗିଗଲୁ ରନ୍ଧା ବଢା କରବାର୍ ଲାଗି। ଆମେ ସଭେ ରନ୍ଧା ବଢା କରୁଥିଲୁ ବେଲେ ଇ ବାବୁର ଭୁରକୁଟି ମାନେ ଦେଖ। मुझसे प्यार करती है या नहीं करती है? ରନ୍ଧା ବଢା ସାରି କରି ଆମେ ସଭେ ବାହାରେ ଯାଇସୁଁ ଗାଧି ଯିବାର୍ ଲାଗି। ପଥାଲା ବାହାରେ ଏତେଟେ ପିଜିଥିଲା ଏ ବାବୁ, ଗାଧି ନି ଯାଏ ବୋଲଥାଏ। ବେଲେ ଆମେ ତାକେ ଟେକି ଟୁକା କରି ଆନି ପକାସୁଁ। ତାରପରେ ଆମର ପିଲାମାନେ ଯେନ୍ ବତରେ ପୋର୍ ମନକର୍ ଲେଖା ଗାଧୁଥିଲେ, ଦେଖଲେ ତମେ ମାନେ ବି କାର୍ ଘର୍ ରେ ଏଟା? ଆଉ ଇ ବାବୁ ନି ଗାଧେ, ନି ଗାଧେ ବୋଲୁଥିଲା, ଆଉ କେନ୍ତା ଗାଧୁଛି ଯେ ଦେଖ। ଗାଧି ବୁଡି କରି ଆମେ ପଲେଇ ଆସୁ ଖାଇବାର୍ ଲାଗି। ଖାଇ ପିଇ ସାରଲା ପରେ ସବକର୍ ନୁ ମେନ୍ କାମ ହେସି ଖୁରିଗିନା ମାଜବାର୍ ଟା। ଖୁରିଗିନା ମାଜି ସାରଲା ପରେ ଆମେ ସଭେ ବାହାରି ଯିସୁଁ ଘର୍ ଯିବାର୍ ଲାଗି। ଘରକେ ଆସଲା ବେଲେ ବାଟେ ଆମର ଗୁଟେ ଗାଡି ଖରାପ ହେଇଯିସି। ବେଲେ ସେ ଗାଡିକେ ଆମେ ଦୁର୍ଲଗା ନୁ ବିଟିଏମ୍ ବାଇପାସ୍ ଯାକର ଠେଲି ଠେଲି ଆନସୁଁ। ଗ୍ୟାରେଜ ଗୁଟେ ନେ ଦେଖାଲା ପରେ ଜନା ପଡସି କି ଆମର ଗାଡିର ବ୍ଲଡ ନି ଥାଏ, ମାନେ ମୋବିଲ ନି ଥାଏ। ବେଲେ ଇଠାନେ ଗାଡି ବନେଇ କରି ଆମେ ଡାଇରେକ୍ଟ ପଲେଇ ଆସୁ ଘର୍।